ଜୁହାର ଦର୍ଶକ ବନ୍ଧୁ, ଯଦି ଆପଣମାନେ 1 ଏକଡ଼କେ 30ରୁ 35 କୁଇଣ୍ଟାଲ ଧାନ ଆୟ କରବାକେ ଚାହୁଁଛନ୍, ଯେନ୍ଟାକି ଆପଣମାନକେ ଦୁଇଟା ଷ୍ଟେପ୍ ଯେନ୍ଟାକି ମାନବାକେ ପଡ଼ବା। ପହଲା ଷ୍ଟେପ୍ ହଉଛେ ଆପଣମାନେ ଭଲ୍ ବିହନଟେ ବାଛବେ, ରିସର୍ଚ୍ଚ ଭେରାଇଟି ଯେନ୍ଟାକି ହାଇବ୍ରିଡ୍ ଧାନଟେ ବାଛବେ ଓ ସେକେଣ୍ଡ ଷ୍ଟେପ୍ ହଉଛେ ଆପଣ ନିଜର ଜମିକେ ଭଲସେ ଜୁତା ବାହା ଯେନ୍ଟା କରି କରି ରୋଟାଭେଟର ମାଧ୍ୟମରେ ମାଟିକେ ଉର୍ବର ରଖବେ ଓ ଗୋରୁ ଖତ ପକେଇ କରି ଆପଣଙ୍କର ଜମିକେ ପୁରାପୁରି ଭଲ୍ ତିଆର କରବେ ଓ ତାପରେ ବିହନ ପକେଇ ସାରଲା ପରେ 20ରୁ 21 ଦିନ ଭିତରେ ଆପଣମାନେ ଧାନକେ ରୁଇ ନେବେ। ଧାନକେ ରୁଇ ସାରଲା ପରେ ଆପଣମାନେ ହିଁ ଅଧିକ ଅମଳ କରିପାରବେ। ଯେନ୍ଟାକି ଆପଣମାନଙ୍କର ଲାଗି ବହୁତ ରିସର୍ଚ୍ଚ ଭେରାଇଟି ଭୂଲକ୍ଷ୍ମୀ ସିଡ୍ସର ଯେନ୍ଟାକି 60 ନାରେ ଆପଣମାନେ ଇ ଧାନକେ ପାଇପାରବେ। ଭୂଲକ୍ଷ୍ମୀ ସିଡ୍ସର 60 ନାରେ ଯେନ୍ଟାକି ଇ ଧାନକେ ଆପଣମାନେ ପାଇପାରବେ। ବହୁତ ଚାଷୀର ପସନ୍ଦ, ବହୁତ ସମସ୍ତ ଚାଷୀ ଇ ଧାନକେ ଯେନ୍ଟାକି ଚାଷ କରୁଛନ୍ ଓ ଅଧିକ ଆୟ ବି କରିପାରୁଛନ୍। ଇ ଧାନ ବହୁତ ବଢ଼ିଆ ଧାନ, ଯେନ୍ଟାକି ଆପଣମାନେ ଆଁଟ ଜାଗାରେ କିମ୍ବା ମାଲ ଜାଗାରେ, କମ୍ ପାନି ରହୁଥିବା ଜାଗାରେ, ଯେନ୍ ଜାଗାରେ ପାନି ନାଇଁ ହଉଥିବା ଓ ମରୁଡ଼ି ଜାଗାରେ ଇ ଧାନକେ ଆପଣମାନେ ଯେନ୍ଟାକି ଚାଷ କରିପାରବେ। କମ୍ ଟୋଟାଲ ବିଲକୁଲ ପାନି ନାଇଁ ହେଲେ ବି ଯେନ୍ଟାକି ଆପଣମାନେ ଚାଷ କରିପାରବେ। ଟୋଟାଲ ଆଁଟ ଜାଗାରେ ଯେନ୍ଟାକି ସେ ଜାଗାରେ ହିଁ ଆପଣମାନେ ଚାଷ କରିପାରବେ। ଯେନ୍ଟାକି ଆପଣମାନେ ଦେଖିପାରୁଥିବେ 60 ନାରେ ଡୁରେସନ୍ ଯେନ୍ଟାକି ଲେଖା ହେଇଛେ 60ରୁ 70 ଦିନ। ଇ ଧାନର ଦିନ ଯେନ୍ଟାକି 2 ମାସ ଭିତରେ ଯେନ୍ଟାକି ଆପଣମାନେ ଧାନକେ ଅମଳ କରିନେବେ। ଓ ବହୁତ ବଢ଼ିଆ ଧାନ, ଗୁଟେ ଗୁଟେ ଗଛ ପ୍ରତି 15ରୁ 20ଟା ଲେଖା ଯେନ୍ଟାକି ପିଲ ଉଠୁଛେ ଓ 10 କିଲୋ ଧାନ ବାହାରୁଛେ ଓ ଆପଣମାନେ ଇ ଧାନକେ ବୁଣି ବି ପାରବେ, ପ୍ଲସ୍ ଧାନକେ ରୁଇ ବି ପାରବେ। ଓ ରେଟ୍ ହିସାବେ ଆମେ ଯଦି ଦେଖମା ବୋଲେ 10 କିଲୋ ପ୍ରତି ଆପଣମାନକେ 1250 ଟଙ୍କା ଯେନ୍ଟାକି ପ୍ରିଣ୍ଟ ରେଟ୍ ଆସୁଛେ। ବହୁତ ବଢ଼ିଆ ଆୟ, ଏକର ପ୍ରତି ଆପଣମାନେ 30 କୁଇଣ୍ଟାଲ ଆରାମସେ ଯେନ୍ଟାକି ଆପଣମାନେ ଅମଳ କରିପାରବେ। ବହୁତ ବଢ଼ିଆ ଧାନ, ଆପଣମାନେ ଇ ଧାନକେ ଚାଷ କରୁନ୍ ଓ ରିସର୍ଚ୍ଚ ଭେରାଇଟି ଧାନ ଯେନ୍ଟାକି ଆପଣମାନେ ଅନଲାଇନ୍ ମାଧ୍ୟମରେ କିମ୍ବା ଦୁକାନ ମାଧ୍ୟମରେ ବି ଇ ଧାନକେ ଆପଣମାନେ ପାଇପାରବେ। ବହୁତ ଚାଷୀ ଯେନ୍ଟାକି ଇ ଧାନକେ ପସନ୍ଦ କରୁଛନ୍ ଓ ଦେଖିପାରୁଥିବେ ଯେନ୍ଟାକି ବହୁତ ବଢ଼ିଆ ଧାନ। ଓ ଆପଣମାନଙ୍କର ଲାଗି ନୂଆ ନୂଆ ଭିଡ଼ିଓ ବି ଆନିକରି ଆସ୍ମି ଓ ପ୍ରତ୍ୟେକ ଭିଡ଼ିଓ ନୂଆ ନୂଆଟା ଆପଣମାନେ ପାଇପାରବେ। ଆପଣମାନକେ କେନ୍ ଧାନ ଦରକାର ଜରୁର କମେଣ୍ଟ କରବେ ଓ ଯଦି ଆମର ଚ୍ୟାନେଲକେ ଆପଣମାନେ ପହଲା କରି ଆସିଛନ୍, ଜରୁର ସବସ୍କ୍ରାଇବ୍ କରିଥିବେ, ଲାଇକ୍ କରବେ, ସେୟାର କରବେ। ନମସ୍କାର। ଓ ଆପଣମାନେ ନୂଆ ନୂଆ ଭିଡ଼ିଓ ଦେଖି